ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଫିର୍ ସେ ଆପଣମାନକର ଲାଗି ଯେନ୍ଟା କି ପିଏମ୍ କିଷାନ ଟଙ୍କା ଯେନ୍ଟା କି ଆନିକରି ଆଇଛେଁ, ଓ ଏ ଭିତରେ ଫାଇନାଲ୍ ଡେଟ୍ କାଣା ଅଛେ ଓ ଆପଣମାନେ ପିଏମ୍ କିଷାନ ଟଙ୍କା କେନ୍ତା ପାଇପାରବେ, ଯେନ୍ଟା କି ଆପଣମାନେ ସିଏମ୍ କିଷାନ ଟଙ୍କା ଯେନ୍ଟା ପାଇଛନ୍, ଓ ବର୍ତ୍ତମାନ ଯେନ୍ଟା କି 19 ନମ୍ବର କିସ୍ତି ଯେନ୍ଟା କି ଆପଣମାନେ ପିଏମ୍ କିଷାନ ପାଇ ସାରିଛନ୍ ଓ 20 ନମ୍ବର କିସ୍ତି ଯେନ୍ଟା କି ଆପଣମାନେ ପିଏମ୍ କିଷାନ ଟଙ୍କା ଯେନ୍ଟା କି ପାଇବାକେ ଚାହୁଁଛ, ଯେନ୍ଟା କି ଆପଣମାନେ ବି ଜାନିଛନ୍, ଯେନ୍ଟା କି ବର୍ଷକେ ଯେନ୍ଟା କି ଆପଣମାନେ ତିନ୍ ଥର ଯେନ୍ଟା କି ପାଇସନ୍ ଓ ଯେନ୍ଟା କି 4 ମାସେ ଥରେ ଯେନ୍ଟା କି ପିଏମ୍ କିଷାନ ଟଙ୍କା ଯେନ୍ଟା କି ଆପଣମାନେ ପାଉଛନ୍ ଓ ଆପଣମାନେ ବି ଜାନିଛନ୍। ଇଟା ଯେନ୍ଟା କି ଆପଣମାନକର ଲାଗି ଯେନ୍ଟା କି ଫାଇନାଲ୍ ଡେଟ୍ ଆସି ସାରିଛେ ଓ ଆପଣମାନେ ଯେନ୍ଟା କି ମେ ଯେନ୍ଟା କି ସରିଗଲା ଓ ଜୁନ୍ ମାସେ ଯେନ୍ଟା କି ଆପଣମାନେ ଜୁନ୍ ଲାଷ୍ଟରେ ଯେନ୍ଟା କି ଆପଣମାନେ ପାଇପାରବେ ଓ ଜୁନ୍ ଲାଷ୍ଟ ସୁଦ୍ଧା ଯେନ୍ଟା କି ଆପଣମାନେ ଜୁନ୍ ଲାଷ୍ଟ ସପ୍ତାହରେ ଯେନ୍ଟା କି ଆପଣମାନେ ପାଇପାରବେ, ଯେନ୍ଟା କି ଜୁନ୍ 25 ତାରିଖ, ଯେନ୍ଟା କି 20ରୁ 25 ତାରିଖ ଭିତରେ ହିଁ ଯେନ୍ଟା କି ଲାଷ୍ଟ ସୁଦ୍ଧା ଆପଣମାନେ ଯେନ୍ଟା କି ପାଇପାରବେ, ଫାଇନାଲି ଯେନ୍ଟା କି ପାଇପାରବେ 20 ନମ୍ବର କିସ୍ତି ଟଙ୍କା ଯେନ୍ଟା କି ପିଏମ୍ କିଷାନ। ଓ ସିଏମ୍ କିଷାନ ବି ଆପଣମାନେ ଯେନ୍ଟା କି ପାଇ ସାରିଛନ୍ ଓ ପ୍ରତ୍ୟେକ ନୂଆ ଚାଷୀ ବି ଯେନ୍ଟା କି ସିଏମ୍ କିଷାନ ଟଙ୍କା ଯେନ୍ଟା କି ପାଇ ସାରିଛନ୍ ଓ ପ୍ରତ୍ୟେକ ଲୋକ୍ ଯେନ୍ଟା କି ଆଧାର ମାଧ୍ୟମରେ ଯେନ୍ଟା କି ପଇସା ପାଇ ସାରିଛନ୍। ଓ ଯଦି ଆପଣମାନେ ଯଦି ଭାବୁଛନ୍ ଯେ ପିଏମ୍ କିଷାନ ଟଙ୍କା କି ସିଏମ୍ କିଷାନ ଟଙ୍କା ବ୍ୟାଙ୍କ ଆକାଉଣ୍ଟ ଭୁଲ ହଉଛେ, କିଛି ପ୍ରୋବ୍ଲେମ୍ ରହୁଛେ ବୋଲେ, ଆପଣମାନେ ଯଦି ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଖୋଲିଛନ୍ ବୋଲେ ଦେଖୁନ୍, ଆପଣଙ୍କର ନିଜର ସିମ୍ ମାଧ୍ୟମରେ ଯେନ୍ଟା କି ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ମାଧ୍ୟମରେ ଯେନ୍ଟା କି ପଇସା ପଡ଼ି ଯାଉଥିବା ଓ ଆପଣମାନେ ଯେନ୍ଟା କି ନାଇଁ ପାଇ ପାରୁଥିବେ। ଓ ସବକର୍ନୁ ବେଷ୍ଟ ରହୁଛେ ଯେନ୍ଟା କି ଆପଣମାନକର ଲାଗି ସରକାର ଗଭର୍ନମେଣ୍ଟ ପଇସା ଯଦି ଆପଣମାନେ ପାଇବାକେ ଚାହୁଁଛନ୍ ଓ ସରକାରର ପଇସା କେନ୍ ବ୍ୟାଙ୍କ ଖୋଲିଲେ ଯଦି ଭଲ୍ ହେବା ବୋଲି ଯଦି ଭାବୁଛନ୍ ବୋଲେ, ଆପଣମାନେ ପୋଷ୍ଟାଲ ବ୍ୟାଙ୍କ ଯେନ୍ଟା କି ଖୋଲି ନେବେ, ଯେନ୍ଟା କି ଡାକଘର ବ୍ୟାଙ୍କ, ଯେନ୍ଟା କି ପୋଷ୍ଟାଲନେ ଯଦି ଆପଣମାନେ ଆକାଉଣ୍ଟଟେ ଖୋଲି ନେବେ, ଯେନ୍ଟା କି ସବକର୍ନୁ ଆପଣମାନେ ପୁରା ବେଷ୍ଟ ରହେବା ଓ ସବକର୍ନୁ ବହୁତ ବଢ଼ିଆ ପୋଷ୍ଟାଲ ବ୍ୟାଙ୍କ, ଯେନ୍ଟା କି ପ୍ରତ୍ୟେକ ଗଭର୍ନମେଣ୍ଟ ବ୍ୟାଙ୍କ, ଗଭର୍ନମେଣ୍ଟର ପଇସା ଯେନ୍ଟା କି ଆସ୍ବା, ଇ ଜାଗାରେ ଯେନ୍ଟା କି କିଛି ଆପଣମାନେ କରବାକେ ନାଇଁ ପଡ଼େ, ଆପଣ ଡିବିଟି ଲିଙ୍କ୍ କରବାକେ ନାଇଁ ପଡ଼େ, କି କିଛି କରବାକେ ନାଇଁ ପଡ଼େ। ଅଟୋମେଟିକ୍ ଯେନ୍ଟା କି ଡାକଘରରେ ଯେନ୍ଟା କି ଆପଣମାନଙ୍କର ଆଧାର ମାଧ୍ୟମରେ ଯେନ୍ଟା କି ଆକାଉଣ୍ଟ ଖୋଲି ନେବେ ଓ ଅଟୋମେଟିକ୍ ଯେନ୍ଟା କି ଗଭର୍ନମେଣ୍ଟ ପଇସା, ଯେନ୍ଟା କି ପ୍ରତ୍ୟେକ ପଇସା ଯେନ୍ଟା କି ଆପଣମାନଙ୍କର ଡାକଘରରେ ଏକା ଯେନ୍ଟା କି ପଇସା ଆସ୍ବା ଓ ଆପଣମାନେ ବି ଯେନ୍ଟା କି ପାଇପାରବେ। ଓ ଯେନ୍ଟା କି ପ୍ରତ୍ୟେକ ଭିଡ଼ିଓ ଦେଖୁଛନ୍ ଆପଣମାନେ ଯେ କେବକେ ଆସ୍ବା ପଇସା, କେବକେ ଆସ୍ବା ପଇସା। ଆପଣମାନେ ବି ଜାନିଛନ୍ ଯେ 4 ମାସେ ଘାଏ ଏକା ପଇସା ଆଏସି ଓ ଏନ୍ତା ପଇସା ନାଇଁ ଆସୁଥାଏନ ଓ ସରକାର କିଛି ଏନ୍ତା ବେଫିକରେ ଯେନ୍ଟା କି ପଇସା ନାଇଁ ଦିଅନ୍। ଯେନ୍ଟା କି ରୁଲ୍ ହିସାବେ ଯେନ୍ଟା କି ଆସ୍ବା ଓ ରୁଲ୍ ହିସାବେ ଯେନ୍ଟା କି ଦିଆଯାଉଛେ, ସିଏମ୍ କିଷାନ ଟଙ୍କା ଯେନ୍ଟା ଦିଆଯାଉଛେ କିମ୍ବା ପିଏମ୍ କିଷାନ ଟଙ୍କା ଯେନ୍ଟା ଦିଆଯାଉଛେ, ରୁଲ୍ ନେ ଏକା ଦିଆଯିବା ଓ ବିନା ରୁଲ୍ରେ ଯେନ୍ଟା କି ପଇସା ନାଇଁ ଦିଅନ୍। ଯେନ୍ଟା କି ଜୁନ୍ ମାସରେ ଲାଷ୍ଟ ସୁଦ୍ଧା ଯେନ୍ଟା କି ଆପଣମାନେ ପଇସା ପାଇବାକେ ଯାଉଛନ୍ ଓ ଆପଣମାନେ ଯେନ୍ଟା କି କେୱାଇସି ନି କରବା ବୋଲେ କେୱାଇସି କରିଦେଇଥିବେ ଓ ଆଧାର ସିଡ଼ିଂ କରିଦେଇଥିବେ। ଆପଣଙ୍କରଟା ଡିବିଟି ଲିଙ୍କ୍ କିନ ଅଛେ ଜରୁରୀ କରିକି ରଖିଦେଇଥିବେ, ଅଟୋମେଟିକ୍ ଆପଣଙ୍କର ଆକାଉଣ୍ଟକେ ଯେନ୍ଟା କି ପଇସା ଆସ୍ବା ଓ ଆପଣମାନେ ପଇସା ଯେନ୍ଟା କି ପାଇପାରବେ। ଓ ଜରୁର ଆମର୍ ଚ୍ୟାନେଲ୍କେ ଯଦି ନୂଆ କରି ଆସିଛନ୍, ଜରୁର ଲାଇକ୍, କମେଣ୍ଟ କରବା ନାଇଁ ଭୁଲବେ। ନମସ୍କାର।